ନି ଦେଲେ ଆମର ହେଲେ ମନ ଲାଗୁନି। ହଏ ହୋ ଆଜ୍ଞା, ତୁମେ ବିଚିତ୍ର କଥା ନାଇଁ ପଚରାବାର ହୋ, ମୁଇଁ ତ ଗୁଡ ଗୁଡ କରି କହିତେ ଯାଉଛେଁ। ଏକାଥରକେ ଶୁନବ ଆର୍ ପଲାବ। ସବୁ ଆଜ୍ଞା ମାନେ ଗୁଟେ ଗୁଟେ ପଚରଉଛନ୍, ସବକଟା ଗୁଟେ ଗୁଟେ ଥର ଥର କରି କହିତେ ଯିମା। ସଖା, ଖା। ତ କେନ୍ତା ହେଇଛେ? କେଣା ହେଇଛେ? ଇ କଳି ଯୁଗେ। ହଁ। କେଡ଼େ ଗର୍ବ କରୁଛୁଁ ପହେଲା କହ ତ। ଏ ବା ନାଇଁ କହନ, ମୋର୍ ଗର୍ବ ବୋଇଲେ। ତ ସେଥିର୍ ଲାଗି କାଁ ବୋଲୁଛନ୍? କାଁ ବୋଲଛନ୍? ଏ ଦିନେ ନେ ଭଜିଲୁ ହରିର ନାମ। ଏ ଦିନେ ନେ ଭଜିଲୁ କୃଷ୍ଣର ନାମ ରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନେ ଭଜିଲୁ ରାଧାର ନାମ। ଏ ଦିନେ ନେ ଭଜିଲୁ କୃଷ୍ଣ ନାମ ରେ ମୂଢ଼ ହେଲୁ ଅଜ୍ଞାନ। ସଖା, ସମସ୍ତଙ୍କେ ଭଗବାନ ମାନବ ଜନ୍ମ ଦେଇଛନ୍। ଏ ତତେ ବାନ୍ଧିଛେ ଗା, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ ରେ, ତତେ ବାନ୍ଧିଛେ। ଏ ତତେ ବାନ୍ଧିଛେ, ତତେ ବାନ୍ଧିଛେ ମାୟା ବନ୍ଧନ ରେ ମୂଢ଼ ହେଲୁ ଅଜ୍ଞାନ। ଏ ଦିନେ ନେ ଭଜିଲୁ କୃଷ୍ଣ ନାମ ରେ ମୂଢ଼ ହେଲୁ ଅଜ୍ଞାନ। ତ କେନ୍ତା ହେଇଛେ? ଆଘର କାଲର ବୁଢ଼ା ମାନେ କହୁଥିଲେ, କାଁ ବୋଲି? ରାମ ଭଜଲେ କାମ ନେଇ, ହରି ଭଜଲେ ମରି। ହଁ। କୃଷ୍ଣ ଭଜଲେ ବଂଶ ବୁଡ଼ା, କେନ୍ନା ଧରି ତରି। ଆହା। ସଖା, ରାମ ଭଜଲେ କାମ ନେଇ ଆର୍ ହରି ଭଜଲେ ମରି। ହଁ। କୃଷ୍ଣ ଭଜଲେ ବଂଶ ବୁଡ଼ା। ବୁଆ ଗୋ ବୁଆ। କେନ୍ ନାମ ଧରି ତରି? କେନ୍ ନାମ ଧରମା ରେ ବା? ରାମ ଯଦି ଭଜଲେ ଯଦି, ହଁ। ଆମେ ତ କୀର୍ତ୍ତନ ସଦା ସର୍ବଦା କରୁଛୁଁ, ରାମ ନାମ ଧରୁଛୁଁ। ଧରୁଛୁଁ। କାମ କେନ୍ତା କରି ନି ଦେଲା? ବାଧ୍ୟ କାମ ଦେବା। ସଖା, ଚୁଛାଟାକେ ହେଟା ହରେ କୃଷ୍ଣ ମହାମନ୍ତ୍ର ଜପ କରୁଥିସୁଁ। ହଁ, ହଁ। କେନେ? କୀର୍ତ୍ତନ ମଣ୍ଡଳୀରେ। କେନ୍ତା? ହେଲେ ରାମଚନ୍ଦ୍ର ଭଗବାନ କେନ୍ ଜାଗାରେ ଥିସନ୍ ଜାନିଛୁ? କେନ ବିଲା? ତୁଇ ଇଠାନେ ଚିନ୍ତା କର। ଗରୁଡ଼ ଖୁମ୍ବ ପ୍ରତିଷ୍ଠା ହଉଛେ ଗାଁରେ। ହଁ, ହଁ, ହଁ। ହେଲେ ଭଗବାନ ଆଜି କେନେ ରହେସନ୍ ଜାନିଛୁ? କେନେ ରହେସନ୍? ଯେନ୍ ଜାଗାରେ ଅନ୍ନପ୍ରାଶନ ଚାଲିଥିସି, ସେ ଜାଗାରେ ରହେସନ୍। ଯେନେ କେଚାନ ଦେନା ଯାଏ, ହେନେ ଥିବେ। ସଖା, ଇଛେନ୍ କାଁ ବୋଲଥିଲୁ? ଆଜ୍ଞାକର ଖଟା ଆର୍ ଦାଲମା ଏତେ ଟେଷ୍ଟ ଲାଗୁଛେ ବୋଲଥିଲୁ କାଏଁ? ହଁ, ହେ କଥା ତ କହୁଥିଲି ବାବୁ। ହେଟା ସେ ରାମଚନ୍ଦ୍ର ଭଗବାନ ହେନେ ଅଛନ୍। ହେନେ ଅଛନ୍ ପିଲା। ଆଜ୍ଞା, ସମସ୍ତଙ୍କୁ ଅତି ସୁନ୍ଦର ଭାବରେ କାଲକେ ଖାଇବା ପିଇବାକେ ଦେବ। ତୁମର ମୁକ୍ତି ହେଇପାରବା। ହେବା। ସଖା, ତ ଜଣେ ଯଦି ନାମ କୀର୍ତ୍ତନ୍ୟ ନବରାତ୍ର କରୁଥିବା, ହଁ, ହଁ। ଆର୍ ଖାଇବା ପିଇବାକେ ଭଲ୍ ଯଦି ଦେଲେ, ବଢ଼ିଆ ଖାନା ଖାଇବ ବୋଲେ, ସେଟା ହିଁ ଭଗବାନ, ସେଟା ହିଁ ନାମ। ଭଗବାନ। ସଖା, ହଁ, ହଁ। ଆର୍ ଛାଡ଼ ବୋ ଛାଡ଼। କାଁ ବୋଲିକରି ନାମ କୀର୍ତ୍ତନ କରୁଛନ୍, ଖାଇବାକେ ମୁଠେ ନି ଦେଇ ଦେଇ ନାଇଁ ପାରଲେ ବୋଲେ ଗଲା ସେଟା। 10 ପାର୍ଟି ମାଇକିନା କୀର୍ତ୍ତନ ଆନଲେ ବି କିଛି କାମ ନାଇଁ ଦିଏ। ସଖା, ଆର୍ ଯଦି ଖାଇବା ପିଇବାକେ ଯଦି ଦେବୁ, ବୁଢ଼ା ଦୁଇ ଚାରଟା ବି କୀର୍ତ୍ତନ ମଣ୍ଡଳୀରେ କିନ୍ଦ୍ରଉଥିଲେ ବି ମୁକ୍ତି ପାଇବୁ। ହଁ, ହଁ, ହଁ। ସଖା, ତ ରାମ ଭଜଲେ କାମ ନାଇଁ ଆର୍ ହରି ଭଜଲେ ମରି। ବେଶ। ହରି ନାମ ଭଜି ଭଜି କରି ମୀରା ବୋଲିକରି ଗୁଟେ ନାରୀଟେ ବିଷ ପିଇ ଦେଇକରି ମରିଗଲା। ହେ ପ୍ରଭୁ। ଆଜି ପାଇମି, କାଲକେ ପାଇମି, ପରଦିନକେ ପାଇମି ବୋଲିକରି କେତେବେଲେ ବି ନି ପାଏ। ହଁ, ହଁ, ହଁ। ସେ ଲାଷ୍ଟକେ ବିଷ ଖାଇକରି ମରିଗଲା। ଆହା। କୃଷ୍ଣ ଭଜଲେ ବଂଶ ବୁଡ଼ା। ହଁ। ଇନ୍ଦ୍ରଦ୍ୟୁମ୍ନ ରାଜା କୃଷ୍ଣ କୃଷ୍ଣକେ ବୋଲି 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 ଦ୍ୱାପର ଯୁଗରେ କୃଷ୍ଣର ପାଦ ଚିହ୍ନ ନି ପାଇଲା। ସେଟା ବି ବୁଡ଼ିଗଲା। କଳି ଯୁଗରେ ସ୍ୱପ୍ନରେ ତାହାକେ ଜଗନ୍ନାଥ ସ୍ୱାମୀ ଯେତେବେଲେ ସ୍ୱପ୍ନ ଦେଲେ, ହଁ। ସେ ବଡ଼ଦେଉଲଟେ ନିର୍ମାଣ କଲା, ଠୁଟା ଜଗନ୍ନାଥକେ ଆଣିକରି ବଡ଼ଦେଉଲେ ରଖଲା। ହଁ, ହଁ, ହଁ। ଇଛିନ ଆଜ୍ଞାଟେ ନି ପଚରେଇଥିଲେ କା ମତେ? ହଁ। ଯେ ଜଗନ୍ନାଥ ଠୁଟା ହେଲେ, ସୁଭଦ୍ରା କାଁ ହେଲା ଠୁଟା ହେଲେ କହ ବୋଲିଛନ୍। ସେ କଥା କହୁଛନ୍। ସଖା, ସେ କଥା ବି କହିଦେମା ଆଜ୍ଞା, ଖାଲି ଟିକେ ଧୈର୍ଯ୍ୟ ଧର। ଗୁଟ ଗୁଟ କର ପ୍ରଶ୍ନର ଆନ୍ସର ଦେଇଦେଲ ଯିମା। ହଁ। ସଖା, ତ ରାମ ଭଜଲେ କାମ ନାଇଁ, ହରି ଭଜଲେ ମରି। ହଁ, ହଁ। କୃଷ୍ଣ ଭଜଲେ ବଂଶ ବୁଡ଼ା। ବେଶ। ଜଗନ୍ନାଥ ଭଗବାନକେ ଯେତେବେଲେ ଆନଲା, ଇନ୍ଦ୍ରଦ୍ୟୁମ୍ନ ରାଜାର ବଂଶ ବୁଡ଼ିଗଲା। ହୋ, ହୋ, ହୋ। ତ କେନ୍ ନା ଧରି ତରି? ବୁଆ, କେନ୍ ନା ଧରମା ରେ ବା? ସଖା, ହଁ। ଇ କଳି ଯୁଗେ କାହାର ନାଁକେ ଧଇଲେ ତରି ଯିମା ଜାନିଛୁ କା? କାହାର ନା? ସଖା, ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଆର୍ ବୟସ ଗଲା ବେଲେ ମୁଣ୍ଡ ମାଗୁଛୁ ଅରନ ପାନି। ଆରେ କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିନି। ଆର୍ ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନେ ପାରଲୁ ଚିନି। ହଁ, ହଁ। ବୟସ ଗଲା ବେଲେ ମନ ଜାନି ମୁଠେ ନେ ଦେଉଛୁ ଅରନ ପାନି। ଆହା, ଆହା। ଆଜିକାଲି ନାଇଁ, ଆଜି ଯାହା ପତ୍ର ପତ୍ର କହେମି, କାଲକେ ଖାଲି ରାଧାବାଡ଼ିକେ ସମ୍ବଲପୁରୀ କହି କରିବି। ହ୍ୟାଲୋ। ଦୁଇଟା ଗୋଡ଼ରେ ତିନିଟି ପିଠି, କଲେ କଲେ କରି ଯାଉଛେ ଉଠି। ପ୍ରଶ୍ନଟା ହେଲା, ଦୁଇଟା ଗୋଡ଼ରେ ତିନିଟି ପିଠି, କଲେ କଲେ କରି ଯାଉଛେ ଉଠି। ଭାସନାର ପିଲା। ଦୁଇଟା ଗୁଡ଼େ ତିନିଟା ପିଠି। ପଲାମା ଚାଲ। କଲେ କଲେ କରି ଯାଉଛେ ଉଠି। ମୁଇଁ ଆର୍ ନାଇଁ ପାରନ ରେ ବା। ହେ ବେଟା। ସକାଲ ପୁଆ ବି ଗୁଡ଼ ଗୁଡ଼ କରି କହୁଥିମା। ଠିକ୍ ଅଛି। ତୁଇ ପାନ୍ ନି ପିଇବୁ ଆର୍ ବିରିର ମାଡ଼ା କୁଲୁ ଚେପ୍ଟା ନି ହେବୁ କହି ଦଉଛେ। ମୁଇଁ ଇଆଡ଼େ ଚେପ୍ଟା ହେଇଯାଉଛେଁ। ସଖା। ତ କାଁ ବୋଲିଛେ? କାଁ ବୋଲିଛେ? ଦୁଇଟା ଗୁଡ଼େ ତିନିଟା ପିଠି, କଲେ କଲେ କରି ଯାଉଛେ ଉଠି। ଧନ୍ୟବାଦ ବାପି। ସଖା। ହଁ। ତ କେନ୍ତା ହେଇଛେ? କାଣା ହେଇଛେ? ଆରେ ଲଙ୍କା ଗଡ଼େ ରାମଚନ୍ଦ୍ର ବାବୁରେ ଅସୁର ମାରିଲେ। ଆରେ ଲଙ୍କା ଗଡ଼େ ରାମଚନ୍ଦ୍ର ଅସୁର ମାରିଲେ। ଆରେ ରାବଣ ବୀରରେ ବାବୁ ମହାଭୟ କଲେ। ଲଙ୍କାରେ ଯେତେବେଲେ ରାମଚନ୍ଦ୍ର ସୀତାକେ ରାବଣ ନେଇଗଲା, ଯେତେବେଲେ ଅସୁର ବଂଶକେ ନିପାତ କରିଦେଇଛନ୍। ହଁ, ହଁ। କେବଳ ଲଙ୍କାରେ ରାବଣ ବଞ୍ଚିଛି। ବେଶ, ବେଶ। ସେ ମହା ଚିନ୍ତାରେ ପଡ଼ିଗଲା। ହଁ, ହଁ। ମୁଇଁ କାହିଁ ଆନଲି ସୀତା ମାତାକେ, ମୋର ବଂଶ ଧ୍ୱଂସ କରିଦେଲାନ ରାମଚନ୍ଦ୍ର ଜୋଟିଆ ଆସିକରି ବଏଲା। ହଁ, ହଁ। ସଖା, ଆରେ ପାତାଳପୁରରେ ଅଛି ପୁତ୍ର ମହି ଯେ ରାବଣ। ଆରେ ତାହାକେ ଧ୍ୟାନ କରିଲା ଲଙ୍କାର ରାବଣ। ସଖା, ତ ପାତାଳପୁରରେ ଯେତେବେଲେ ମହିରାବଣ ଅଛେ ତାଙ୍କର ପୁତ୍ର, ହଁ। ସେ ମହିରାବଣକେ ସ୍ମରଣା କଲା। ହଁ, ହଁ। ମହିରାବଣ ଆସିକରି ରାମ ଲକ୍ଷ୍ମଣକେ ପାତାଳପୁରକେ ନେଇକରି କାଳୀ ମନ୍ଦିରେ ରଖିଦେଲା। ପୂଜବାର ଲାଗି ନେଇଛେ ବଲା। ବଳି ଦେବାର ଲାଗି। ହଁ, ହଁ। ସଖା, ଦୈବର ଘଟସୂତ୍ର ଅଟଇ ବିଚିତ୍ର। ହଁ, ହଁ। ତ ରାମ ଲକ୍ଷ୍ମଣକେ ବଳି ଦେବାର ଲାଗି ନେଇଥିଲା। ବେଶ, ବେଶ। ଯେତେବେଲେ ବଳି ଦେବାକେ ନେଇଥିଲା, ହଁ। ହେଲେ ତାର ଭାଗ୍ୟ ଛାଡ଼ିଗଲା। କାହାର ଭାଗ୍ୟ? ମହିରାବଣର ଭାଗ୍ୟ ଛାଡ଼ିଗଲା। ହଁ, ହଁ, ହଁ। ସଖା, ହଁ। ବାବୁରେ ହନୁମାନର ଖଡ଼ଗରେ ରାବଣ ମରିଲା। ଜୟ ଦେବ। ଆରେ ହନୁମାନ ମନେ ମନେ ବଡ଼ ଚିନ୍ତା କଲା। ସଖା, ଯେତେବେଲେ ସେ ମହିରାବଣକେ ଖଡ଼ଗରେ ହନୁମାନ କାଟିଦେଲା, ହଁ, ହଁ। ତ ରାମ ଲକ୍ଷ୍ମଣକେ କେନ୍ତା କରିନେମି ବୋଲି ବିଶ୍ୱରୂପ ଧାରଣ କଲା। କେନ୍ତା କଲେ? ବିଶ୍ୱରୂପ ଯେତେବେଲେ ଧାରଣ କରିଛେ, ହଁ। ସଖା, ହଁ। ଆରେ ଦୁଇ କାନ୍ଧରେ ବସାଇ ସେ ରାମ ଲକ୍ଷ୍ମଣ। ସଖା, ଆରେ ଉପରକେ ଉଠିଲା ଗୋ ବୀର ହନୁମାନ। ସଖା, ଦୁଇଟା ଗୁଡ଼େ ତିନିଟା ପିଠି, କଲେ କଲେ କର ଯାଉଛେ ଉଠି। ଓହୋ, ହଁ, ହଁ, ଠିକ୍ କହୁଛ ଗୁରୁ। ପାତାଳପୁର ଯେତେବେଲେ ରାମ ଲକ୍ଷ୍ମଣକେ ଲଙ୍କା କଟକକେ ଆନୁଛେ, କିଏ ଏଇଟା? ହନୁମାନ। ଦୁଇଟା ଗୁଡ଼େ ତିନିଟା ପିଠି। ତିନିଟା ପିଠି ତ ହେଇଯିବ। ଆର୍ କଲେ କଲେ କରି ଯାଉଛେ ଉଠି। ହଁ। ମନ କରିଦେଲେ ଗୁଟେ ପତରେଇ ଦଉଛନ୍। ଆମେ ହେଲେ କାଁ କରମୁ ଆଜ୍ଞା? ଯାହା ଜାନମା କହେମୁ, କହେମୁ, ଆର୍ ସକାଲ ପାଏଲେ ପଲାମୁ। ସଖା, ତ କେନ୍ତା ହେଇଛେ? ହେଇଛେ? ଆରେ କେଡ଼େ ଦୁଃଖେ ତୋର୍ ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଆରେ ବୟସ ଗଲା ବେଲେ ମନ ଜାନି ବୁଠେ ଦେଇଦେବୁ ଜୁଅରନ ପାନି। ଆରେ ବୟସ ଗଲା ବେଲେ ମନ ଜାନି ମୁଠେ ନେଇଦେବୁ ଜୁଅରନ ପାନି। ସଖା, କେଡ଼େ ଦୁଃଖେ ତୋର୍ ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ହେଟା ବି ସତ୍ କଥା ପିଲା। ବୟସ ଗଲା ବେଲେ ମନ ଜାନି ମୁଠେ ନେଇ ଦେଉଛୁ। ହଁ, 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 ହଁ। ଆମେ ଛୋଟ୍ ଥିଲେ କୁରକୁରି ଖାଇବୁ ରେ କାଁ ପୁଅ ବୋଲୁଛୁ। ପଚରଉଛୁ। ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଏ ପ୍ରତି ବଜାରକେ ଯାଉଛୁ, ମତେ ଅମକା ଜିନିଷଟେ ଆନିଦେବୁ ବୋଇଲେ କାଁ ବୋଲୁଛନ୍ କହ? ମତେ ସେ ଲେମ୍ବୁ ଜୁଡେ ଆନିଦେବୁ ତ। ସଖା। ଚୁହିମି ଯେ ହାୟ ଲାଗ୍ବା ବୋଲୁଛୁ। କାଲି ଡକ୍ଟରଖାନାକେ ଯାଇଥିଲି, ସୁଗର ବାହାରଲା। ହଁ। ଆର୍ ବୁଢ଼ା ବୁଢ଼ୀ କାଲି ଦେଖ ତ ଖାଇବା କେନ୍ତା ହଉଛେ। ଖାଇବା ଲାଗି ମରି ଯାଉଛନ୍। ତତେ ଭଲ୍ ଭଲ୍ ତୁନ୍ ସାଙ୍ଗ ଆନିଦେମି, ଖାଇବୁ। ଖାଇବୁ। ଆର୍ ଝାଡ଼ା ବସବୁ, ଏଡ଼କି ସୁନ୍ଦରୀ ମାହାଜି ବି ଆଇଛନ୍ ତୋର୍ ଝାଡ଼ା ମାହାଜି ଘାଣ୍ଟି ହେଇକି ମରବା ବୋଲୁଛୁ। ତୁଇ ଯେ ଝାଡ଼ା ବସବୁ ଆର୍ ମୋର୍ ମାହାଜି ଘାଣ୍ଟି ହେବା। ଘାଣ୍ଟି ହେବା। ମାହାଜି କେ ତୁଇ ମଲା ମରି ଯା ବୋଲୁଛେ। 10 ମାସ ଯେ ଧରିଛେ ସେ ମା ବାପାକେ ଛାଡ଼ି ଦେଇକରି ମାଇକିନାକେ ଚକଚକା ତେଲ ଧରିଛେ। ହଁ, ହଁ, ହଁ। ସଖା, ଆରେ ଯେନ୍ତା କରିଥିବୁ ସେ ଫଲ ପାଇବୁ ରେ, ସେ ଫଲ ପାଇବୁ, ସେ ଫଲ ପାଇବୁ। ସଖା, ତୁଇ ଯେନ୍ତା କରିଥିବୁ ସେ ଫଲ ତତେ ଦିନେ ହେଲେ ପାଇବୁ। ହଁ, ହଁ। ଏ ତୋର୍ ପୁଅ ବହ ଭାଙ୍ଗି ଦେବେ ତୋର୍ ଗୁମାନ ରେ ମୂଢ଼ ଅଜ୍ଞାନ। ଦିନେ ନାଇଁ ଭଜିଲୁ କୃଷ୍ଣ ନାମରେ ମୂଢ଼ ହେଲୁ ଅଜ୍ଞାନ। ସଖା, ତ କାଁ ହେଇଛେ? କାଣା ହେଇଛେ? ଆଜିକାଲିର୍ ପିଲାମାନେ ମା ବାପାକେ କାଁ ହେଲା ଯେ ନାଇଁ ପଚରାବାର୍। କାଁ ହେଲା ଯେ ନାଇଁ ପଚରାବାର୍? ଆରେ ନାଇଁ ମାନିବେ ପୁଏ ପିତା ମାତାର ବୋଲ, ମାହାଜିଟା ହେଲା କାଲ। ଆର୍ ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ଆର୍ ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ସଖା, ନାଇଁ ମାନିବେ ପୁଏ ପିତା ମାତାର ବୋଲ, ଆର୍ ଘରର୍ ମାଇକିନାଟା ହେଲା କାଲ। ମାଇକିନା କାଲ ହଉଛେ। ବାପ ଭାଇକେ ତୁଇ ଭୁଲି ଯିବୁ ବାବୁ, ପକେଇ ଦେବା ମାୟା ଜାଲ। ହେଟା ବି ସତ୍ କଥା ପିଲା। ସଖା, ତୋର୍ ପିଲାକେ 22 କି 25 ହେଇଗଲେ ନାଇଁ କହନ, ଯେନ୍ତା ହେଇଯିବୁ ବିହା କରବାର୍ ଲାଗି। ଏ ବା, ନାଇଁ କହନ, ମନେ ହେଲେ 3 ଲାଖ ଟଙ୍କାର ବୁଲେଟ ଗାଡ଼ି ତୋର୍ ବହ ଘରକେ ଆନବା। ହଁ, ହଁ। ଚାର୍ ଗାଡ଼ି ଖୁରିଗିନା ଧରିକିରି ଆସବା। ଆସବା। ସୁନା ରୂପା ବି ବୁଝକେ ଆନବା, ଆଜିକାଲି ଶସ୍ତା ହେଲାନ। ହଏ, ହଏ, ଶସ୍ତା ଅଛେ ଇହାଦେ। ସଖା, ଯେନ୍ ସମିଆରେ ପହେଲା ତୋର୍ ବହ ତୋର୍ ଘରକେ ଢୁକବା, ହଁ। ତୋର୍ ଘରକେ ପହେଲା ମାୟା ଜାଲ ଖେଲବା। କେନ୍ତା? ତୁଇ ତ ସେ ମାୟା ଜାଲ ଖେଲେଇ କରସୁ। ହଁ, ହଁ, ହଁ। ଏ ମା, ହେଟା ଆମର୍ ପିଦର କଣି ଦେବତା କଣ ଚଉଲ ଯୋଡ଼େ ଦେ ତ ଛିଟି ଦେ ଅରୁଆ ଚଉଲ। ହେ, ଚାଉଲ ଛିଟଲେ ଫସଲୁ। ହେ ଚଉଲ, ଅରୁଆ ଚଉଲ ଛିଟି ଯଦି ଦେଲେ, ହଁ। ଦେବତା ମାନକେ ତୋର୍ ପହେଲା ବାନ୍ଧବା। ସତ୍ କଥା ପିଲା। କାଁ ବୋଲି ବାନ୍ଧସି? କାଁ ବୋଲି? ମୋର୍ ମୁନୁଷକେ ଦୁଇ ଚଟକନ୍ ଦେଲେ ବି ମା କିଛି ନି କହୁ। କିଛି ନି କହୁ ମୋର୍ ମୁନୁଷ ମତେ। ମୋର୍ ଶାଶୁ ଶ୍ୱଶୁରର୍ ସେବା ନେଇ କଲେ ବି ମତେ କିଛି ନି କହୁ। କିଛି ନି କହୁ। ପହେଲା ଦେବତାକେ ବାନ୍ଧବା। ହଁ, ହଁ, ହଁ। ଆର୍ ଦିନେ ଦିନେ ତୋର୍ ମା ବୁଆକେ ଭୁଲି ଯିବୁ। ହେଟା ବି ସତ୍ କଥା। ତୋର୍ ମା ଇଆଡ଼େ, ଏ ପୁଅ କାହିଁ ଗଲୁ ବୋଇଲେ, ରହ ଗୋ ତୋର୍ ବହ ଡାକୁଛେ। ହଁ, ହଁ, ହଁ। ମାର୍ କଥା କିଏ ଶୁଣୁଛେ? ସଖା, ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ତ ପଞ୍ଚ ଆତ୍ମା, ଆତ୍ମାକେ ନ ଚିହ୍ନୁ ରେ ଅନ୍ଧାର ତୁ କାହୁଁ ଜାଣିବୁ ଗୋବିନ୍ଦ। ବେଶ, ବେଶ। ଇ ପଞ୍ଚ ଆତ୍ମା ଭିତରେ ନିଜର ମା ବାପା ଦୁଇଟା ଆତ୍ମା। ହଁ, ହଁ। ଇ ଆତ୍ମାକେ ପହେଲା ଚିହ୍ନିଥା। ବେଶ। ସଖା, ତ କୃଷ୍ଣ କହିଥିଲେ ଉଦ୍ଧବକେ। କାଁ ବୋଲି? କାଁ ବୋଲିକରି କହିଥିଲେ? ହଁ। ଆରେ ଆଶ୍ରମ ନାମେ ବଦରିକାରେ ଉଦ୍ଧବ ଚଳି ଯିବୁ ଏକା। ସଖା, ତ କୃଷ୍ଣ କହିଥିଲେ ଉଦ୍ଧବକେ, ଏ ଆଶ୍ରମ ନାମେ ବଦରିକାରେ ଉଦ୍ଧବ ଚଳି ଯିବୁ ଏକା। ତୁଇ ଯଦି ଦ୍ୱାରିକାରୁ ଯିବ ରେ, ଦ୍ୱାରିକା ଜଳମଗ୍ନ ହେବ। ଉଦ୍ଧବ, ତୁଇ ଯେତେ ଜଲଦି ପାରୁଛୁ ବଦ୍ରିକା ଧାମ ଯା। ପଲାଇ ଥାଅ ନ। ହେଲେ ଉଦ୍ଧବ କାଁ ବୋଲୁଛେ ପ୍ରଭୁ? କାଁ ବୋଲଛେ? ମତେ ମୂର୍ଚ୍ଛି ଦେବ, ହଁ। ଆର୍ ତମର ପାଶୁ ମତେ ଘଉଡ଼ି ଦଉଛ କାଁ ହେଲା? ହଁ, ହଁ। ଆର୍ ସକଳ ତୀର୍ଥ ତୋ ଚରଣେ ଗୋ, ବଦ୍ରିକା ଯିବି କି କାରଣେ? ସକଳ ତୀର୍ଥ ତୋ ଚରଣେ ଗୋ, ବଦ୍ରିକା ଯିବି କି କାରଣେ? ସକଳ ତୀର୍ଥ ତୋ ଚରଣେ, ଆର୍ ବଦ୍ରିକା ଯିବି କି କାରଣେ? ହଁ, ହଁ, ହଁ। ସେଥିର୍ ଲାଗି କଳି ଯୁଗର ତୀର୍ଥ କେନେ ଅଛେ? କେନେ ପିଲା? ଦ୍ୱାପର ଯୁଗରେ କୃଷ୍ଣଙ୍କର ପାଦ ଚିହ୍ନରେ ତୀର୍ଥ ଥିଲା। ହଁ, ହଁ। କଳି ଯୁଗରେ କେନ୍ଠାନେ ତୀର୍ଥ ଅଛେ? କେନେ ରହେଲା? ନିଜର ମା ବାପାର ଚରଣ ବିନ୍ଦୁରେ ତୀର୍ଥ। ହଁ, ହଁ, ହଁ। ନିଜର ମା ବାପାକେ ସକାଳ ପାଇଲେ ମନ ଜାନିକି ଥିର୍ ଟିକେ ଯଦି ଖାଇବାକେ ଦେଇ ପାରଲୁ। ବେଶ, ବେଶ। ସକାଳ ପାଇଲେ ଯଦି ଗାଧି କରି ମୁଡ଼ିଆଟେ ଯଦି ମାରି ପାରଲୁ। ହଁ, ହଁ। ହେ ବଡ଼ଦେଉଲ ଆର୍ ହରିଶଙ୍କର ତୋର ଘରକେ ଆସବା। ସତ୍ କଥା ପିଲା। ଆର୍ ମା ବାପାକେ ଧିକ୍କାର କରିଥିବୁ, ହଁ। ମନ ଜାନିକି ଥିର୍ ଟିକେ ଦେଇ ନି ପାରୁଥିବୁ, ହଁ, ହଁ। ତାକର ମନ କୁହୁଲୁଥିବା ମା ବାପାର। ବେଶ, ବେଶ। ତୁଇ 3 ଲାଖ ଟଙ୍କା ଧରିକରି ପୁରୀ କ୍ଷେତ୍ରକେ କି, ହଁ। ନରସିଂହନାଥକେ ବି ଯା। ଗଲେ ବି 7 ଦିନ ପରଲେ ବି ତୋର ପଇସା ପଛେ ସରିଯିବା, ଆର୍ କେତେବେଲେ ନାଇଁ ଶୁନେ। କେତେବେଲେ ମହାପ୍ରଭୁ ନାଇଁ ଶୁନ। ସେଥିର୍ ଲାଗି ସଖା, ଇ କଳି ଯୁଗରେ କାହାର ସେବା କଲେ ହେବା? କାହାର? ନିଜର ମା ବାପାର ସେବା କରିଥା। ହଁ ପିଲା। ତ ମା ବାପା ଦୁଇଟା ଆତ୍ମା। ହଁ, ହଁ। ଇ ଆତ୍ମାକେ ପହେଲା ଚିହ୍ନ। ହଁ, ହଁ। ତେଣୁ କରି କୃଷ୍ଣ, ତେଣୁ କରି କହିଛନ୍। କାଁ ବୋଲଛନ୍? ସଖା, ଆତ୍ମାକେ ନ ଚିହ୍ନୁ ରେ ଅନ୍ଧର ତୁ କାହୁଁ ଜାଣିବୁ ଗୋବିନ୍ଦ। ବେଶ, ବେଶ। ଇ ତୋର ମା ବାପାର ଆତ୍ମାକେ ତୁଇ ଚିହ୍ନି ନି ପାରବାର, ତୁଇ କେତେବେଲେ କୃଷ୍ଣକେ ଭେଟବୁ? ଭେଟଲୁ ଆରୁ। ସେଥିର୍ ଲାଗି ଆଜ୍ଞା ମାନକେ କୁହା ହଉଛେ, ପହେଲା ମା ବାପାର ସେବା ପହେଲା କର। ହଁ, ହଁ। ତାପରେ ଅଲଗା ଜଣେ କନେ ଯୁକ୍ତି ଟିକେ କର। ବେଶ, ବେଶ। ସଖା, ତ 3 ନମ୍ବର ଆତ୍ମା କେନ୍ଟା? କିଏ? ନିଜର ଭାଇ। ଇଟା ଧର୍ମ ବକ ପତରେଇଥିଲେ ଯୁଧିଷ୍ଠିର ଦେବକୀ। ହଁ, ହଁ। ଯେ 3 ନମ୍ବର ଆତ୍ମା ମଣିଷର ଭାଇ। ହଁ। ଭାଇକେ ଚଟକନେ ପିଟିଥିବୁ, 5 ଦିନ ତନ୍ନେ ମୁହଁ ଫୁଲେଇଥିବୁ। ହଁ, ହଁ। ହେଲେ ତୋର ଭାଇ ଦେଖୁଥିବାର ତତେ ଯଦି କିଏ ପିଟି ଦେଲେ ମେଢା ଛିଡ଼େଇ ଦେବେ। ଏ ବୁଆ, ନାଇଁ କୁହନ, ଗଖା ମେଢା ଧରିକି ଦୌଡ଼ିବା। ଇଟା 3 ନମ୍ବର ଆତ୍ମା। ହଁ। 4 ନମ୍ବର ଆତ୍ମା ନିଜର ପୁତ୍ର। ହଁ, ହଁ। ତାମିଲନାଡୁରେ ଥିଲେ ବି ତୁଇ ମରିଗଲେ, ହଁ। ମୁଇଁ ଗଲେ ଯାଇ ପକାମି ମୋର୍ ପିତାକେ ବଲବା। ମୋର୍ ବୁଆକେ ଛିଅ ନି ବଲବା। ତୋର ବ୍ରହ୍ମରେ ଯେତେବେଲେ ଜନ୍ମ ହେଇଥିବା, ହଁ, ହଁ। ତୁଇ ଇଠାନେ ମରିଗଲେ ତାମିଲନାଡୁକେ ରକ୍ତ ଛିଦ୍ରି ପଡ଼ବା। ବେଶ, ବେଶ। ଇଟା ଚାରଟା ଆତ୍ମା। ହଁ। 5 ନମ୍ବର ଆତ୍ମା ତୁଇ କହ। ବୁଆ, 5 ନମ୍ବରଟା ମୁଇଁ କହେମି। ହଁ। ଗୁଟେ କଥା ପିଲା। ହଁ, କହ। 5 ନମ୍ବରଟା ହଉଛେ ମାହାଜି। ହଁ, ତୁଇ ମାହାଜିକେ ଚିହ୍ନିଥା। ମୋର୍ ମାହାଜିକେ ମୁଇଁ ଠିକ୍ ଚିହ୍ନିଛେଁ। ସଖା, ତ ମାଇକିଣା, ମାଇକିଣା ଯେନ୍ ବୋଲୁଛୁ, ହଁ। ଇ ମାଇକିଣା ତୋତେ କେତେବେଲେ ଜୀବନ ନେଇଯିବା ଜାନି ନି ପାରୁ। ମୋର୍ ଜୀବନ। ଭୀମ ଭୋଇ ସନ୍ଥ କବି ଲେଖିଛନ୍। କାଁ ବୋଲଛେ? କାଁ ବୋଲିକେ ଲେଖିଛନ୍? ହଁ। ଏ ନାରୀ ମାୟାରେ ପଡ଼ିଅଛୁ, ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ଆଜ୍ଞା, କେତେବେଲୁ ଜୁଗିଛନ୍ ଗୁଟେ ପ୍ରଶ୍ନ କରି କରି। କାଁ ବୋଲଛନ୍? ଆଜ୍ଞା, ଦଶାଘାଟ ମଶାନ କୁଦା କିଏ ଜୁଗିଛେ? ହଁ। ସତ୍ୟ ଯୁଗରେ ମଶାନ କୁଦା କିଏ ଜୁଗିଥିଲା? କିଏ? ଆଜ୍ଞା, ସତ୍ୟ ଯୁଗେ ସଂସ୍ଥାନକୁ ଆରେ ଶିବ ଜୁଗିଥିଲେ। ସଖା, ସତ୍ୟ ଯୁଗରେ ସଂସ୍ଥାନକେ ଶିବ ଜୁଗିଥିଲେ ଆଜ୍ଞା। ହଁ, ହଁ। ଇଥିର୍ ଲାଗି ଅପେକ୍ଷାରେ ଅଛନ୍ ଆଜ୍ଞା। ଠିକ୍ ଅଛେ। ଆଜ୍ଞା, ତ୍ରେତୟାରେ ହରିଶ୍ଚନ୍ଦ୍ର ରାଜା ଯେ ଜୁଗିଲେ। ସଖା, ହରିଶ୍ଚନ୍ଦ୍ରକେ ଯେତେବେଲେ ବନବାସ ପଲେଇ ଗଲା, ହଁ, ହଁ। ତ ରୋହିତ ଯେତେବେଲେ ମରିଗଲା, ବେଶ, ବେଶ। ତାର୍ ପତ୍ନୀ ସେ ରୋହିତକେ ଧରିକରି ହରିଶ୍ଚନ୍ଦ୍ରର ପାସ୍କେ ଯାଇଥିଲା। ହଁ, ହଁ। ଅଭିଶାପରେ ସେ ବିଶ୍ୱାମିତ୍ରଙ୍କ ଋଷିଙ୍କର କୋପରେ, ହଁ, ହଁ। ସେ ମଶାନ କୁଦା ଜୁଗୁଥିଲା। ବେଶ, ବେଶ। ସତ୍ୟ ଯୁଗେ ଆଜ୍ଞା ମଶାନ କୁଦା ଜୁଗିଥିଲା ଶିବ। ତ୍ରେତୟାରେ ଯୁଗିଥିଲା ହରିଶ୍ଚନ୍ଦ୍ର ଦାନୀ। ହଁ, ହଁ। ଦ୍ୱାପର ଯୁଗରେ କିଏ ଯୁଗିଥିଲେ? କିଏ? ଆଜ୍ଞା, ଦ୍ୱାପରରେ ଯୁଗିଥିଲେ ଭୈରବ ତେ ଜାଣ। ଆଜ୍ଞା, କୁଢ଼ କୁଢ଼ ମୋର ପୁଣି, କୁଢ଼ କୁଢ଼ ମୋର ପୁଣି ଯିବ ଯେ ଯମର ସଦନ। ସଖା, ତ ସତ୍ୟ ଯୁଗରେ ଶିବ, ହଁ, ହଁ। ତ୍ରେତୟା ଯୁଗରେ ଦାନବୀର ହରିଶ୍ଚନ୍ଦ୍ର, ହଁ, ହଁ। ଦ୍ୱାପର ଯୁଗରେ ଭୈରବ ଯୁଗିଥିଲେ। ହଁ। ହେଲେ କଳି ଯୁଗରେ କିଏ ଯୁଗିଛନ୍ ମଶାନ ଘାଟକେ? କିଏ ସଖା? ସଖା, ଆଜ୍ଞା, କଳି ଯୁଗେ ଭଦ୍ରକାଳୀ, ଆଜ୍ଞା, କଳି ଯୁଗେ ଭଦ୍ରକାଳୀ ଆର୍ ଯୁଗିଲେ ମଶାଣ। ଆଜ୍ଞା, ଚାରି ଯୁଗର କଥା ତମକେ ମୁଇଁ କହିଦେଲି ଶୁଣ। ଚାରଟା ଯୁଗରେ ଚାର ଜଣ ଯୁଗିଥିଲେ। ହଁ, ହଁ। ସତ୍ୟ ଯୁଗରେ ଶିବ, ହଁ। ମଶାନ ଘାଟ ଯୁଗିଥିଲେ। ବେଶ। ତ୍ରେତୟା ଯୁଗରେ ଦାନବୀର ହରିଶ୍ଚନ୍ଦ୍ର ରାଜା। ଦୁଇ। ଦ୍ୱାପର ଯୁଗରେ ଭୈରବ। ତିନ୍। ତ କଳି ଯୁଗରେ ଭଦ୍ରକାଳୀ। ଚାର ହେଲା ବିଲା। ଇମାନେ ଆଜ୍ଞା ସବୁବେଲେ ମଶାନ ଘାଟକେ ଯୁଗିଛନ୍। ସଖା। ହଁ ସଖା। ତୁମର ଯେତେ ପ୍ରଶ୍ନ କେନ୍ କଲତି ଗଲେ ଦେମା ଜାନି ନି ପାର। ଠିକ୍ ଅଛେ। ହେଲେ ମତେ ଅବଜେକ୍ସନ ନି କରବ ସେଟା କହ ବୋଲି। ହଁ, ହଁ, ହଁ। ସବକର ପ୍ରଶ୍ନ ମୋର ମନେ ଅଛେ। ଠିକ୍ ଅଛେ। ମୁଇଁ ଚରିତ୍ର ଟିକେ ଟିକେ କରୁଥିମି, ଯେନ୍ ମା ବହେନକେ ଟିକେ ଗୁଟେ କଥାଟେ ଶୁନାମି। ହଁ, ହଁ। ସଖା, ହଁ, ହଁ। ତ କେନ୍ତା ହେଇଛେ? କାଣା ହେଇଛେ? ଏ ନାରୀ ମାୟାରେ ପଡ଼ିଅଛୁ, ମୂଢ଼ ମନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ପବନ କା ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ନିଜର ପତ୍ନୀ ଦିନକ କେତେଟା ରୂପ ବଦଲେଇ ପାରବା ଜାନିଛୁ କାଁ? ବୁଆ, କେତେଟା ରୂପ ବଦଲଉଛେ? ନିଜର ମା ବି କିମ୍ବା ନିଜର ପତ୍ନୀ ବି, ହଁ, ହଁ। ନିଜର ମାଇକିନା ଦିନକ ଚାରଟା ରୂପ ବଦଲାସି। ବୁଆ, କାଁ କାଁ ରୂପ ସେଟା? ସଖା, ହଁ। ଆରେ ନାରୀ ମାୟାରେ ପଡ଼ିଛୁ ରେ ମୂଢ଼ ମନ। ଆରେ ଦିନକେ ଚାରି ରୂପ କରିବ ଧାରଣ, ଆର୍ ଦିନକେ ଚାରି ରୂପ କରିବ ଧାରଣ। ସଖା, ନିଜର ମାଇକିନା ଦିନକ ଚାରଟା ରୂପ ବଦଲାବା। ବଦଲଉଥିବା। ସେ ରୂପ କେନ୍ କେନ୍ଟା ଜାନିଛୁ କାଁ? ନାଇଁ ରେ ବୁଆ। ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ଆରେ ଚାରି ପ୍ରହରକେ ଚାରି ରୂପ ହେବ ସବୁଦିନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ତ ଚାରଟା ରୂପ କେନ୍ କେନ୍ଟା ତତେ କହିତେ ଯାଉଛେଁ। ଏ ବା, କହିଦେ। ଆରେ ପ୍ରଥମ ପ୍ରହରୁ ନାରୀ ଖଟୁ ଉଠିବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ଆରେ ଝାଡୁ ଧରି ଚାଣ୍ଡାଲୁଣୀ ରୂପ ହୋଇବ। ସଖା, ମାଇକିନା ଯଦି ପହେଲା ଯଦି ଖଟୁ ଉଠଲା, ଆର୍ ଝାଡୁ ଯଦି ଧଏଲା, କୁକୁରା ଡକାନୁ। ସେ ଚାଣ୍ଡାଲୁଣୀ ରୂପ ହେବା। ହଁ, ହଁ, ହଁ। ତ ସେଥିର୍ ଲାଗି କୁହା ହଉଛେ, ହଁ। ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ, ଶୂଦ୍ର, ବ୍ରାହ୍ମଣ ପତ୍ନୀ ବି ଯଦି ହେଇଥିବା, ହଁ, ହଁ। ସୂର୍ଯ୍ୟ ଉଦୟ ହେଲା ପୂର୍ବରୁ ଯଦି ଝାଡୁ ଧଏଲା, ବେଶ, ବେଶ। ତାହାକେ ଚାଣ୍ଡାଳୁଣୀ ବୋଲି କରି ଲେଖା। ହଁ, ହଁ। ଆର୍ ତାର ମୁହଁ ସେ ଦିନେ ଦେଖିଲେ ଜୁଏନି। ବେଶ, ବେଶ। ସେଥିର୍ ଲାଗି ମା ମାନକେ କହୁଛେ। ହଁ। ତ ମାଇକିନା ଜୀବନରେ ସବୁ ସହବାକେ ପଡ୍ସି। ସତ୍ କଥା ବିଲା। ଶୀତ, କାକର, ଝଡ଼ି, ବର୍ଷା ସବୁକେ ସହବାକେ ପଡ୍ସି। ଯେତେବେଲେ ଭଗବାନ ନାରୀ ଜନ୍ମ ଦେଇଛନ୍, ହଁ, ହଁ। ଯେତେବେଲେ ସବୁ ସହବାକେ ପଡ୍ସି। ବାଧ୍ୟ ସହେବେ। ସେଥିର୍ ଲାଗି ମା ମାନକେ କୁହାହଉଛେ, ବ୍ରହ୍ମ ମୁହୂର୍ତ୍ତରେ ଉଠିକରି ଝାଡୁ ଧରବ। ହଁ। ବ୍ରହ୍ମ ମୁହୂର୍ତ୍ତ ବୋଇଲେ 3ରୁ 5। ଠିକ୍ ଅଛି। ସୂର୍ଯ୍ୟ ଉଦୟ ନାଇଁ ହେବାର ଆଗରୁ ହଁ, ହଁ। ଯେନ୍ ମା ଝାଡୁ ଧରିକରି ଯଦି ଘର ଦ୍ୱାର ଯଦି ଝାଡୁ କଲା, ବେଶ, ବେଶ। ତାହାକେ ଲକ୍ଷ୍ମୀ ସ୍ୱରୂପା କୁହାହେସି। ସତ୍ କଥା ବାବୁ। ସଖା, ଆରୁ ଯେ ଯଦି ବେଲ ଉଦାକେ ଯଦି ଝାଡୁ ବେଟଲା, ତାହାକେ ଚାଣ୍ଡାଳୁଣୀ ବୋଲିକରି କୁହାହେସି। ହଁ, ହଁ, ହଁ। ସେଥିର୍ ଲାଗି କହୁଛେ, କାଁ ବୋଲଛେ? ଆରେ ପ୍ରଥମ ପ୍ରହରୁ ବାବୁ ଖଟୁ ଉଠିବ, ଆରେ ଝାଡୁ ଧରି ଚାଣ୍ଡାଳୁଣୀ ରୂପ ହୋଇବ, ଆରେ ଝାଡୁ ଧରି ଚାଣ୍ଡାଳୁଣୀ ରୂପ ହୋଇବ। ଆରେ ଛେରା ପ୍ରହରା କରିବ ଜାଣିଥା ରେ ମୂଢ଼ ମନ। ଆରେ ଛେରା ପ୍ରହରା କରିବ ଜାଣିଥା ରେ ମୂଢ଼ ମନ। ମନୁଆରେ ବ୍ରହ୍ମରନ୍ଧ୍ରେ ତୋର ବହି ଯିବା, ପବନ ଗା ବ୍ରହ୍ମରନ୍ଧ୍ରେ ତୋର ବହି ଯିବା। ସଖା, ସେଥିର୍ ଲାଗି ମା ମାନକେ ଅନୁରୋଧ କରି କୁହା ହଉଛେ, ମାଇକିନା ଜୀବନରେ ବେଲୁଦା ତକ୍ ନି ଶୁଇବ। ଯେନ୍ ମାଇକିନା ବେଲୁଦା ଶୁଇଲା, ତାର ମୁହଁ ସେ ଦିନେ ଦେଖିଲେ ଜୁଏନି। ଆଜିକାଲି ତ ଅଚିନ୍ତା ଶୁଉଛନ୍ ବା 10 ବଜେ ତକ୍। ଯାହା କରୁଛେ କୁଲର ପଙ୍ଖାରେ। କୁଲର ପଙ୍ଖା ଯାହା କହୁଛେ ତାହା ହଉଛେ। ସଖା, ଆର୍ ଯାହା କରୁଛେ ଗର୍ବ, ଇ ଗର୍ବ ଅହଙ୍କାର ଯେତେବେଲେ ସତ୍ୟ, ଶାନ୍ତି, ଦୟା, କ୍ଷମା ତାଙ୍କର ଆତ୍ମାରେ ନାଇନ। ବେଶ, ବେଶ। ଇ ଚାରିଟା ଗୁଣ ଯାହାର ଆତ୍ମାରେ ନାଇଁ, ହଁ। ସେ ସବୁଦିନେ ବେଲୁଦାକେ ଉଠବା ଜାନଥିବ। ବାଧ୍ୟ ଶୁଇବା। ସଖା, ତ 2 ନମ୍ବରରେ ନିଜର ପତ୍ନୀ କେନ୍ ରୂପ ଧାରଣ କରବା? ଫେର୍ କେନ୍ ରୂପ? ଆରେ ତୃତୀୟରେ ଶୁଦ୍ଧ ସ୍ନାନ କରି ଆସିବ। ଆର୍ ତୁଳସୀ ଚଉରା ମୂଳେ ପାଣି ଢାଲିବ, ଆର୍ ତୁଳସୀ ଚଉରା ମୂଳେ ପାଣି ଢାଲିବ। ସଖା, 3 ନମ୍ବରରେ ଯଦି ମାଇକିନା ଉଠିକରି ତୁଳସୀ ଚଉରା ମୂଳେ ପାଣି ଟିକେ ଦେଇ ପାରଲା, ହଁ, ହଁ। ସନ୍ଧ୍ୟା ଧୂପକାଠି ଯଦି ଦେଇ ପାରଲା, ବେଶ, ବେଶ। ପିତୃପିତାକେ ଯଦି ଶାନ୍ତି କରି ପାରଲା, ଲକ୍ଷ୍ମୀଙ୍କର ଚାରଟା ହାତ। ଲକ୍ଷ୍ମୀଙ୍କର ଚାରଟା ହାତ। ତ ଲକ୍ଷ୍ମୀ ଚାରି ହାତେ ଦେଇଦେବେ। ହଁ, ହଁ, ହଁ। ଧନରତ୍ନ ପରିପୂର୍ଣ୍ଣ ହେଇଯିବା। ଘର ପୁରି ଯିବା ବଲ। କିନ୍ତୁ ଯେନ୍ ବଂଶକେ କିମ୍ବା ଯାହାର ଘରକେ ଦରିଦ୍ର ବାଧା ଲାଗିଯିବା, ହଁ, ହଁ। ତ 10 ଜଣ ପରିବାରରେ କମାଲେ ବି ଗୁଟେ ହାତେ ଲକ୍ଷ୍ମୀ ନେଇଯିବେ। ଇଆଡ଼ୁ କମେଇକି ନାଲେ ଇଆଡ଼େ ଗଲି ଯାଉଥିବା। ସଖା, ତ ସେଥିର୍ ଲାଗି ମା ମାନକେ କହୁଛେଁ, ସବୁଦିନେ ତୁଳସୀ ଚଉରା ମୂଲେ ପାନି ଟିକେ ଦେଇଥିବ। ହଁ, ହଁ। ନିଶ୍ଚୟ ଲକ୍ଷ୍ମୀ ସ୍ୱରୂପା ହେବ। ବାଧ୍ୟ। ହେଲେ ସବୁଦିନେ ଦେବ। ହଁ। ଏକାଦଶୀ ଦିନେ ଆର୍ ରବିବାର ଦିନେ କେଭେ ତୁଳସୀ ଚଉରା ମୂଲେ ପାନି ନାଇଁ ଦେବ। କାହିଁକି? ରବିବାର ଦିନେ ଆର୍ ଏକାଦଶୀ ଦିନେ ତୁଳସୀ ଚଉରା ମୂଲେ ପାନି ଯଦି ଦେଲେ, ହଁ। ପୁରାଣ ପ୍ରମାଣ ଦେଇଛେ, ଅଲକ୍ଷ୍ମା ତାର ଘରକେ ପଶି ଯାଏସି। କେନ୍ତା? କିନ୍ତୁ ଦେବୁ, ହଁ। ସୋମବାର ଦେବୁ, ହଁ। ରବିବାର ଦେବୁ, ହଁ। ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦେବୁ। ହଁ, ହଁ। କିନ୍ତୁ ରବିବାର ଦିନେ କେଭେ ନାଇଁ ଦେବୁ। କାହିଁକି? ଆର୍ ଇ ସୋମବାର ମଙ୍ଗଳବାର ଭିତରେ, ହଁ। ଏକାଦଶୀ ଦିନ ଯଦି ପଡ଼ଲେ ସେ ଏକାଦଶୀ ଦିନେ ନାଇଁ ଦେବୁ। କାଁ ହେଲା ଏ ପିଲା? କାଁ ହେଲା ଜାନିଛ କାଁ? ହଁ। ସଖା, ଆରେ ଜଳନ୍ଧର ଦତ୍ତର ସଙ୍ଗେ ଶିବଙ୍କର ହଇଲା ରେ ଘୋର ରଣ। ସଖା, ଆରେ ଜଳନ୍ଧର ଦତ୍ତର ସଙ୍ଗେ ଶିବଙ୍କର ହଇଲା ରେ ଘୋର ରଣ। ସତୀ ବୃନ୍ଦାବତୀ ପାର୍ବତୀ ଯେ ସତୀରେ କେହି ନାଇଁ ହେଲେ ନିଧନ। ସଖା, ଶିବର ସଙ୍ଗରେ ଯେତେବେଳେ ଜଳନ୍ଧର ଦୈତ୍ୟର ଯୁଦ୍ଧ ଚାଲିଛେ, ହଁ, ହଁ। ଇଆଡ଼େ ପାର୍ବତୀ ସତୀ ଆର୍ ବୃନ୍ଦାବତୀ ବି ସତୀ। ହଁ। ତେଣୁ କରି କେହି କାହାକେ ମାରି ନି ପାରୁଛନ୍। ବେଶ, ବେଶ। ତ ଜଳନ୍ଧର ଦୈତ୍ୟ ଛଦ୍ମ ବେଶ ଧାରଣ କଲା। ହଁ, ହଁ। ତ ମୁଇଁ କେନ୍ତା ବତରେ ଶିବକେ ମାରି ପାରମି? ହଁ। ଆର୍ ପାର୍ବତୀକେ ମୋର୍ ଶ୍ରେଷ୍ଠ ରାଣୀ କରି କରି କେନ୍ତା କରି ରଖି ପାରମି? ରଖମି। ବୋଲି ସେ ଚିନ୍ତା କରୁଛେ। ହଁ, ହଁ। ସଖା, ତ ଜଳନ୍ଧର ଦୈତ୍ୟ କେନ୍ତା କଲା? କାଣା କଲା? ଆରେ ଡମ୍ବରୁ ତ୍ରିଶୂଳ ହସ୍ତରେ ଧରିଣ, ଶିବର ରୂପ ଧରିଲା। ବାବୁରେ, ଶିବଙ୍କର ରୂପ ଧରିଲା। କୈଳାସପୁରରେ ପାର୍ବତୀ ରାଗରେ ଯାଇ ବାବୁ ଉଭା ହେଲା। ସଖା, ତ ଯେତେବେଳେ ଜଳନ୍ଧର ଦୈତ୍ୟ ଶିବ ସଦୃଶରେ ପାର୍ବତୀର ସତୀକେ ନଷ୍ଟ କରବାକେ ଯାଇଛେ, ଯାଇଛେ। ନାରଦ ଦେବର୍ଷି ପାର୍ବତୀକେ କହିଦେଲେ, ହଁ। ମା ପାର୍ବତୀ, ଜଳନ୍ଧର ଦୈତ୍ୟ ଶିବ ରୂପରେ ତୋର ଛଦ୍ମ ବେଶରେ ଆସିକରି ଲୁଣ୍ଠନ କର୍ମି ତୋର ସତୀକେ ବୁଲୁଛେ। ହଁ, ହଁ। ତୁମେ ତୃତୀୟ ନୟନରୁ ଅଗ୍ନି ଜାତ କର। ବେଶ, ବେଶ। ତେଣୁକରି ପାର୍ବତୀ ତୃତୀୟ ନୟନରୁ ଅଗ୍ନି ଜାତ କଲେ। ହଁ, ହଁ। ଯେତେବେଳେ ଅଗ୍ନି ଜାତ କରିଛନ୍, କାଣା ହେଲା? ସଖା, ତୃତୀୟ ନୟନରୁ ଯେତେବେଳେ ଅଗ୍ନି ଜାତ କଲେ, ହଁ, ହଁ। ସେ ଜଳନ୍ଧର ଦୈତ୍ୟ ପଲେଇ ଗଲେ। ଡରିକି ଉଡ଼ି ଗଲା ବଲା। ପାର୍ବତୀ କୃଷ୍ଣକେ ସ୍ମରଣା କଲେ, ପ୍ରଭୁ, ହଁ। ତୁମେ ତ ଭକ୍ତ ଜଳନ୍ଧରର ଘରେ ପୂଜା ଆରାଧନା ଖାଇକରି ଅତି ଆନନ୍ଦରେ ଅଛ। ହଁ, ହଁ। ଆର୍ ଜଳନ୍ଧର ଦୈତ୍ୟର କେଡ଼େ ଗର୍ବ ବହିକରି ମୋର୍ ସତୀକେ ଲୁଣ୍ଠନ କରବାର୍ ଲାଗି ଆସିଥିଲା। ଆସିଥିଲା। କୃଷ୍ଣ ଭଗବାନ କାଁ ବୋଲିକରି କହେଲେ? କାଁ ବୋଇଲେ? ଇଛିନ୍ ଜଳନ୍ଧରର ଗର୍ବକେ ଖର୍ବ କରିଦେମି ବୋଇଲେ। ଠିକ୍ ଅଛେ। ଆର୍ କେନ୍ତା କଲେ? କାଣା ଅଛେ? ଆରେ ଜଳନ୍ଧର ରୂପ ହେଲେ ପ୍ରଭୁ ଭଗବାନ। ଆରେ ଜଳନ୍ଧର ରୂପ ହେଲେ ପ୍ରଭୁ ଭଗବାନ। ଆରେ ବୃନ୍ଦାବତୀକେ ରେ ବାବୁ କରିଲେ ହରଣ। କିଏ ରେ? ଆରେ ବୃନ୍ଦାବତୀକେ ରେ ବାବୁ କରିଲେ ହରଣ। ସଖା, ତ ଜଳନ୍ଧର ରୂପକେ ଧଇଲେ କୃଷ୍ଣ ଭଗବାନ। ହଁ, ହଁ। ଆର୍ ବୃନ୍ଦାବତୀର ସତୀକେ ଯେତେବେଲେ ନଷ୍ଟ କରିଦେଲେ, ବେଶ, ବେଶ। ତ ଶିବ ତ୍ରିଶୂଳ ଘାତରେ ଜଳନ୍ଧର ଦୈତ୍ୟକେ ମାରିଦେଲେ। ହଁ, ହଁ। ତ ଏଇ କଥା ଚାର ଆସିକରି ଯେତେବେଲେ ବୃନ୍ଦାବତୀକେ କହିଦେଲା, ତ କୃଷ୍ଣ ଚତୁର୍ଦ୍ଧା ରୂପ ଦେଖେଇଦେଲେ। ହଁ, ହଁ। ତ ଯେତେବେଲେ ଦେଖିଦେଲେ, ତ ବୃନ୍ଦାବତୀ କୃଷ୍ଣକେ କହୁଛେ, ପ୍ରଭୁ, କାଁ ବୋଲଛେ? ଇ ତୁମର ପାଷାଣ ହୃଦୟରେ ତମକେ ଟିକେ କୁଣ୍ଠାବୋଧ ବି ନି ଲାଗଲା, ମୋର୍ ସ୍ୱାମୀକେ ହତ୍ୟା କରିଦେଲ। ହଁ, ହଁ। ମତେ ଜଳନ୍ଧର ରୂପରେ ଆସିକରି ମୋର୍ ଛଦ୍ମ ବେଶରେ ମୋର୍ ସତୀକେ ଲୁଣ୍ଠନ କରିଦେଲ। ବେଶ, ବେଶ। ତ କୃଷ୍ଣ କହିଲେ, କାଁ ବୋଇଲେ? ଇ ଜଗତର କଲ୍ୟାଣ ଲାଗି ତୋର ପତିକେ ମୁଇଁ ହରଣ କରିଦେଲି। ହଁ, ହଁ। ତତେ ମୁଇଁ ସତୀକେ ନଷ୍ଟ କଲି ଆର୍ ତୋର ପତିକେ ମରେଇ ଦେଲି। ହଁ, ହଁ। ଯେତେବେଲେ ବୋଇଲେ, କାଁ ବୋଲିକରି ଅଭିଶାପ ଦେଲା ବୃନ୍ଦାବତୀ? କାଁ ବୋଲଛେ? ଆରେ କଳି ଯୁଗେ ଦାରୁ ବ୍ରହ୍ମ ରୂପ ଯେ ହୋଇବ। ସଖା, ଇଛିନ୍ ଆଜ୍ଞା କରେନ୍ ସାର୍କେ ପଲେଇ ଯିମା। ଠିକ୍ ଅଛେ। ତ କାଁ ହେଲା ଯେ ଜଗନ୍ନାଥ, ବଳରାମ, ସୁଭଦ୍ରା କଳି ଯୁଗରେ ଠୁଠା ହେଇକରି ରହେଲେ ବୋଲି ପ୍ରଶ୍ନ କରିଥିଲେ। ଠିକ୍ ଅଛେ। ସଖା, ଇଟା ବୃନ୍ଦାବତୀ ଅଭିଶାପ ଦେଇଥିଲେ ଜଗନ୍ନାଥ କୃଷ୍ଣକେ। ହଁ, ହଁ। ସଖା, ଆରେ କଳି ଯୁଗେ ପାଷାଣରେ ହୃଦୟ ହୋଇବ। ଆରେ ମୁଇଁ ଯଦି ସତୀ ବୃନ୍ଦାବତୀ ମୋର ଅଭିଶାପ ନେବ। ତ ପ୍ରଭୁ, ହଁ। ତମକେ ମୁଇଁ ଅଭିଶାପ ଦଉଛେଁ, ହଁ। ଯେନ୍ ପାଷାଣ ହୃଦୟରେ ମୋର୍ ସତୀକେ ନଷ୍ଟ କରିଦେଲ, ବେଶ, ବେଶ। ତୁମେ କଳି ଯୁଗେ ଦାରୁ ବ୍ରହ୍ମ ରୂପେ ପୂଜା ପାଇବ, ହଁ, ହଁ। ବୋଲି ଅଭିଶାପ ଦେଇଦେଲେ। ହଁ। ତମର ଶରୀର ପାଷାଣ ହେଇଯିବା ବୋଲି। ଠିକ୍ ଅଛେ। ତେଣୁ କରି ବୃନ୍ଦାବତୀର ଅଭିଶାପରେ ଜଗନ୍ନାଥ ଭଗବାନ ଦାରୁ ବ୍ରହ୍ମ ରୂପରେ ପୂଜା ପାଉଛନ୍। ହଁ, ହଁ। ସଖା, ତ କୃଷ୍ଣ କହିଲେ, କାଁ ବୋଇଲେ? ଗୋ ବୃନ୍ଦାବତୀ, ଇ ଜଗତର କଲ୍ୟାଣ ଲାଗି ତୋର ପତିକେ ମୁଇଁ ହତ୍ୟା କଲି। ହଁ, ହଁ। ତତେ ସତୀ ତକେ ତୋର ନଷ୍ଟ କଲି। ବେଶ, ବେଶ। ତୁଇ ସିନା ମତେ ଅଭିଶାପ ଦେଇଦେଲୁ ପାଷାଣ ହ ବୋଲି, ହଁ, ହଁ। ମୁଇଁ ତତେ ବର ପ୍ରଦାନ କରୁଛେଁ ବୃନ୍ଦାବତୀ ବୋଲି। ହଁ, ହଁ। ଆର୍ କାଁ ବର ଦଉଛନ୍? କାଁ ବର ଦଉଛନ୍? ଆରେ କଳି ଯୁଗେ ଗୋ ବୃନ୍ଦାବତୀ, ଆର୍ ତୁମେ ତୁଳସୀ ନାମରେ ପ୍ରଚାର ହେବ ଗୋ, କଳି ଯୁଗରେ ବୃନ୍ଦାବତୀ। ତୁମେ ବୃକ୍ଷ ରୂପେ ସତେ ଜନମ ହେବ ଗୋ, କଳି ଯୁଗରେ ବୃନ୍ଦାବତୀ। ସଖା, ତ ତ କୃଷ୍ଣ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଯେନ୍ ମା ମାନେ ପାଣି ଢାଲି ଦେବେ, ପାଣି ଢାଲି ଦେବେ, ପାଣି ଢାଲି ଦେବେ, ଆଗୋ ଲକ୍ଷ୍ମୀ ସ୍ୱରୂପ ତାହାକେ କରିବ ଗୋ କଳି ଯୁଗରେ ବୃନ୍ଦାବତୀ। ତୁମେ ତୁଳସୀ ରୂପରେ ଜନମ ହେବ ଗୋ କଳି ଯୁଗରେ ବୃନ୍ଦାବତୀ। ସଖା, ତ କଳି ଯୁଗେ ଗୋ ବୃନ୍ଦାବତୀ ତୁମେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ। ହଁ। ଆର୍ ଯେନ୍ ମା ମାନେ ତୁଳସୀ ଚଉରା ମୂଲେ ପାନି ଟିକେ ଦେଇ ପାରଲେ, ତାହାକେ ମୁକ୍ତି କରିଦେବ। ଠିକ୍ ଅଛେ। ହେଲେ କାଁ ବୋଲିକିରି କହୁଛନ୍? ଆରେ ରବିବାର ଏକାଦଶୀରେ ଗୋ ମୋର ମିଲନ ହେବ ତୋର ସଙ୍ଗରେ। ରବିବାର ଦିନ ଆର୍ ଏକାଦଶୀ ଦିନ ବୃନ୍ଦାବତୀ ତୋର ଆର୍ ମୋର ମିଲନ ହେବ। ହଁ, ହଁ। ଆଗୋ ସେଇ ଦିନେ ପୁଣି ଯେ ପାଣି ଢାଲିବ, ତାର ଘରକେ ନିଶ୍ଚୟ ଲକ୍ଷ୍ମା ପଶିବ ଗୋ, କଳି ଯୁଗେ ତୁଳସୀ ହେବ। ସତେ ତୁଳସୀ ଗଛକେ ପାଣି ଢାଲିବ ଗୋ, କଳି ଯୁଗେ ତୁଳସୀ ହେବ। ଗୋ ବୃନ୍ଦାବତୀ, ହଁ। ତୁଇ ତୁଳସୀ ହେଇଥିବୁ। ଆର୍ ରବିବାର ଦିନେ ଆର୍ ଏକାଦଶୀ ଦିନେ ପଡ଼ଲେ ତୋର ସାଙ୍ଗେ ମୋର୍ ମିଲନ ହେବା। ଠିକ୍ ଅଛେ। ଇ ଦିନେ ମା ମାନକର୍ ତୁଳସୀ ଚଉରାରେ ପାଏନ୍ ଦେବାର ନିଷେଧ। ନିୟମ ନାଇନ। କିନ୍ତୁ ଜାନିକରି ଯେନ୍ ମା ଦଉଛେ, ତାର୍ ଘରକେ ନିଶ୍ଚୟ ଅଲକ୍ଷ୍ମା ପଶି ଯାଉଛେ। ବେଶ, ବେଶ। ସଖା, ଇଟା କେନ୍ ବହିର କଥା? କେନ୍ ବହି? ଆର ବିଶ୍ୱାସ ଥିଲେ ଗୋ ଧନ, ଦେଖିବ ଗଣେଶ ପୁରାଣ। ସଖା, ଇଟା ଗଣେଶ ପୁରାଣର କଥା। ଗଣେଶ ଦେବ ତପସ୍ୟା କରୁଥିଲେ, ଆର୍ ବୃନ୍ଦାବତୀ ଯାଇକରି ଗଣେଶର ସୌନ୍ଦର୍ଯ୍ୟକେ ସମ୍ଭାଲି ନି ପାରଲେ। ବେଶ, ବେଶ। ତମକେ ମୁଇଁ ପତି ରୂପରେ ବରଣ କରମି ବୋଲି। ହଁ, ହଁ। ଗଣେଶ ଅଭିଶାପ ଦେଲେ, ମା, ତୁଇ ତ ମୋର୍ ମା ହେବୁ, ବେଶ। ତୁଇ ରାକ୍ଷସୀ ପ୍ରକୃତି କରୁଛୁ। କରୁଛୁ। ଯା, ତୋତେ ଅଭିଶାପ ଦଉଛେଁ, ତୁଇ ରାକ୍ଷସ ପତି ବିବାହ ବୋଲି। ହଁ, ହଁ, ହଁ। ସଖା, ତେଣୁ କରି ବୃନ୍ଦାବତୀ ଜଳନ୍ଧରକେ ରାକ୍ଷସ ରୂପରେ ପତି ବିବାହ ହେଇଥିଲା ବଲ। ଇଟା ଗଣେଶ ପୁରାଣ କଥା। ହଁ। ଆର ବିଶ୍ୱାସ ଥିଲେ ଗୋ ଧନ, ଦେଖିବ ଗଣେଶ ପୁରାଣ। ଗଣେଶ ପୁରାଣ ଏ କଥା ପାଇବ, ଏ କଥା ପାଇବ, ଏ କଥା ପାଇବ। ସଖା, ବାବୁରେ ଥରେ ପଢ଼ି ଦେଲେ ମୁକ୍ତି ପାଇବ କଳି ଯୁଗରେ ବୃନ୍ଦାବତୀ। ସଦା ତୁଳସୀ ନାମରେ ବିଖ୍ୟାତ ହେବ ଗୋ କଳି ଯୁଗରେ ବୃନ୍ଦାବତୀ। ମନ ଦେଇକରି ଶୁଣୁଛନ୍, କିଏ ହେଲେ ଦୂତୀକେ ଡାକ ବୋଲତି। ହଁ, ଭା। ସଖା, ତ 2 ନମ୍ବରରେ ତୁଳସୀ ଚଉରା ମୂଲେ ପାଏନ୍ ଟିକେ ଯଦି ମା ମାନେ ଦେଇ ପାରଲେ ଲକ୍ଷ୍ମୀ ସ୍ୱରୂପା ହେବେ। ତ ତୃତୀୟରେ ନିଜର ପତ୍ନୀ କେନ୍ ରୂପ ଧାରଣ କରବା? ସଖା, ଆରେ ତୃତୀୟରେ ବାବୁରେ ତୃତୀୟ ପ୍ରହରେ ଶୁଦ୍ଧ ସ୍ନାନ କରିବ। ଆର୍ ଅନ୍ନ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ, ଆର୍ ଅନ୍ନ ବ୍ୟଞ୍ଜନ ରାନ୍ଧିଲେ ମାତା ହୋଇବ। ସଖା, ତ ତୃତୀୟ ପ୍ରହରରେ ଯଦି ନିଜର ପତ୍ନୀ ଯଦି ଅନ୍ନ ବ୍ୟଞ୍ଜନ ରାନ୍ଧି କରି 10ଟା ପରିବାରକେ ଯଦି ସମ୍ଭାଲି ପାରଲା, ହଁ, ହଁ। ତାହାକେ ଲକ୍ଷ୍ମୀ ସ୍ୱରୂପା କୁହାଯାଏ। ବେଶ, ବେଶ। ତାହାକେ ସେ ସମୟରେ ମାତା ରୂପ ଧାରଣ କରବା। ହଁ, ହଁ। ତ ପତ୍ନୀ ସଙ୍ଗେ ମାତା ଭାବେ ରହିଥାଉ ସବୁଦିନ। ଆର୍ ପତ୍ନୀ ସଙ୍ଗେ ମାତା ଭାବ ରହିଥାଉ ସବୁଦିନ। ମରୁଆ।